ହ୍ୟାପି ବର୍ଥଡେ ବାବୁ। Thank you. ଆଜି ଆମର୍ ବିଟକୁର ଆଏ ବର୍ଥଡେ। ଆଉ ଆମେ ଇଟା ବାହାରି ଗଲୁ ମନ୍ଦିର୍, ମୁଇଁ, ବଡ଼ ମାଇଁ ଆଉ ବିଟକୁ। ଆମର୍ ଗାଁର ମନ୍ଦିର୍‌କେ ଗଲୁ, ପାଖର ମନ୍ଦିର୍‌କେ। ଆଉ ଗଲୁ। ଆମର୍ ବାବୁ ବିଟକୁ କେନ୍ତା ପୂଜା କରୁଛେ ଦେଖ, ସବୁ ତାକେ ବତା ହଉଛେ, ଗୁଟେ ଗୁଟେ କରି ସେ ନିଜେ ନିଜେ କରୁଛେ। ପୂଜା କରବାର୍ ତାକେ ବହୁତ ସଉକ୍ ଲାଗ୍ସି, ସେ ବହୁତ ପୂଜା କରବାର୍ ଲାଗି ଇଚ୍ଛା କରସି, ନିଜେ ସବୁ କରୁଛେ। ପୂଜା ପୂଜି କରି ସାରଲା, ଭଗବାନକେ ମୁଡ଼ିଆ ମାରଲା, ଆଉ ଦୌଡ଼ି ଦୌଡ଼ି କେନ୍ତା ଯିବା, ତାର୍ ଭେନେଇ କାଣା ଆନି ଦେଇଛନ୍ ତାର୍ ଲାଗି। ଦେଖ, ଦୁହି ଜଣଙ୍କର ରକମ୍ ଦେଖ, କାଣା କରୁଛନ୍ ଇନେ ମନ୍ଦିରେ। ଏନେ ଏନେ ଫାଡ଼ି ଦେବ କାବା? ଏନ ବତଉଛନ୍ ତାକେ କେନ୍ତା ସେ ଗଦା ଧରବା ବୋଲି। ଏନ୍ତା ଧରବା ପରେ ହନୁମାନ ଲେଖେ। ସେନେ ବସି ବସି ସବୁ ଚକୋଲେଟ୍ ଖାଇଦେଲା। ସବୁ ଏକଲା ଖାଇଲା, କାହାକେ ଗୁଠେ ନି ଦେଲା। ଚଲ, ଚଲ। ନମସ୍ତେ କରିଦିଅ। ମୁଡ଼ିଆ ମାରିକିରି, ମୁଡ଼ିଆ ମାରିଦିଅ। ସେନୁ ଆମେ ଗଲୁ ବିଟକୁ ଲାଗି କେକ୍ ଦେଖବାର୍ ଲାଗି, କେକ୍ ବେକରୀକେ। ସେନୁ ଇଟା ଆମେ ଇଭିନିଂରେ କେକ୍ କଟିଂ କଲୁ। ବାବୁର ଫେଭରେଟ୍ ଚକୋଲେଟ୍ କେକ୍ ଅନା ହେଇଥିଲା। ବେଶୀ ଏନ୍ତା ଷ୍ଟାଣ୍ଡାର୍ଡ ବାଲା ନାଇଁ କରି, ଏନ୍ତା ଛୁଆମାନେ ମିଶିକିନା, ଆମେ ତିନି ଚାରି ଜଣ ମିଶିକିନା ଘରର୍ ଲୋକ୍ କେକ୍ କଟିଂ କଲୁ। ସିମ୍ପଲ୍ ଥିଲା, ଲେକିନ୍ ବହୁତ ମଜା ଲାଗଲା ଛୁଆମାନଙ୍କର ସାଙ୍ଗେ। ଦେଖ କେନ୍ତା ମସ୍ତି କରୁଛନ୍ ଛୁଆମାନେ। ମୋର୍ ମାଇଁ ସମସ୍ତଙ୍କୁ ଆରତି ଉତରେଇ ଦଉଛନ୍। ବିଟକୁକେ ବର୍ଥଡେ, ଫିର୍ ବି ନନୀ, ବାବୁ, ଦାଦା ସମସ୍ତଙ୍କର ବର୍ଥଡେ ଆଏ ବୋଲିକିନା ସମସ୍ତଙ୍କୁ ଆରତି କରୁଛନ୍। ସମସ୍ତେ ବହୁତ ଖୁସି ଅଛନ୍ ଛୁଆମାନେ। ତ ଇଟା ଆମେ କେକ୍ କଟିଂ କରି ସାରଲୁ। ଆଉ ପାଖରେ ଗୁଟେ ଛୁଆର ବି ଆଜି ବର୍ଥଡେ ଥିଲା, ଜିଆନ୍। ଆଉ ତାର୍ ନିକେ ବି ଆମେ ଗଲୁ କେକ୍ କଟିଂ କରବା। ବିଟକୁ ଆଉ ଜିଆନ୍ ଆଜି ସେମ୍ ଡେଟ୍‌ରେ ଜନ୍ମିଥିଲେ। ତ ଦେଖ, ଆମର ବିଟକୁକେ ସେନେ ବି କେକ୍ କାଟି ଦଉଛେ। ତ ଆଜି ଲାଗି ଏତ୍କି, ଫିର୍ ଦେଖାମା ନେକ୍ସଟ ଭିଡ଼ିଓରେ, ବାଏ ବାଏ।